ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope କି ଭଗବାନଙ୍କର ଦୟାନୁ ଭଲସେ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ପୁରା ବହୁତେ ଶୀତ୍ ଲାଗଲାନ ଆମର୍ ଆଡ଼େ, ଆପଣମାନଙ୍କର ଆଡ଼େ କେନ୍ତା ଲାଗୁଛେ ଯେ କମେଣ୍ଟନୁ ବତାବେ। ଆଉ କିନି ଯେ ମଙ୍ଗଳବାର, ଆଉ ମଙ୍ଗଳବାର ଦିନର ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଭିଡ଼ିଓରେ କିନି ସୋମବାର ଦିନର ଟିକେ ଭିଡ଼ିଓ ଅଛେ, ତ ମୁଇଁ ଦୁହିଟାକେ ଏଡ୍ କରି ଗୁଟେ ଭିଡ଼ିଓରେ ଛାଡ଼ିଦେମି। ତ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ ଆଉ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ପାଶେ ଯେନ୍ ବେଲ୍ ଆଇକନ୍ ଅଛେ, ହେଟାକେ ବି ଟିକେ ଦବେଇ ଦେବେ, ବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ତ ଠିକ୍ ଅଛେ, ଚାଲୁନ୍ ବ୍ଲଗ୍କେ ଷ୍ଟାର୍ଟ କର୍ମା। ଇଟା ହଉଛେ କିନି ସୋମବାର ଦିନ ସକାଲର ଭିଡ଼ିଓ। ସକାଲର ବେଲେ କିନି 10:30 ବାଜି ଯାଇଥିଲାନ। ମୁଇଁ ରନ୍ଧା ରନ୍ଧି ବି ସାରିକରି କିନି ଏଇଟା ସେ ଯେନ୍ ରାନ୍ଧସି ସେ ଜାଗାକେ ଟିକେ ସଫା ସୁତର କରୁଥିଲି। ଦେଖି ପାରୁଥିବେ କେନ୍ତା ଖରାପ ଭ୍ୟୁ ମାନେ ଆସି, ପଛାଡ଼େ ସବୁ କେଚକେଚା ଜିନିଷ୍ ମାନେ ଅଛେ ସେନ। ଇନ ଆମେ ନା ରାନ୍ଧୁତେ କିନି, ଏବେ ତାମାନେ ୟୁଟ୍ୟୁବ୍ ଭିଡ଼ିଓ କଲା ଦିନୁ ମୁଇଁ ଇନ କିଛି କିଛି ରେସିପି ମାନେ ବନାଲେ ସେୟାର କରବାର୍ ଲାଗି ଇନ ରାନ୍ଧସି। ତ ଟିକେ ସଫା ସୁଫି କରିନେସି ବୋଲି, ବହୁତ ଟିକେ ଅସ୍କଟିଆ ଦିଶୁଥିଲା। ଆଉ ରାନ୍ଧବ ଯେନ୍ ଟିକେ ସଫା ନାଇଁ ଥିଲେ ଭଲ୍ ନାଇଁ ଲାଗେ, ଅସ୍କଟିଆ ହେଇଥିଲେ ପୁରା ପୁରା ଲାଗ୍ସି, ଭଲ୍ ନାଇଁ ଲାଗେ। ତ ମୁଇଁ ଭାବଲି ସେଥିର୍ଲାଗି ଟିକେ ସଫା ସୁତର କରିଦେମି ବୋଲି। ଆଉ ହେଥିଲାଗି ମୁଇଁ ଆଜ୍ କିଛି ଭିଡ଼ିଓ ମାନେ ସୁଟ୍ କରି ନାଇଁ ପାରି, ସୋମବାର ଦିନେ ଖାଲି ଏତ୍କି ଟିକେ କରିଥିଲି। ତ ଦେଖୁନ୍, ଆମେ ସଫା ସୁଫି ସବୁ କରି କୁରା କିନି ଏନ୍ତା ସେନ ଶାଢ଼ୀ ସୁଢ଼ା ଦେଇ ଦେଇଛୁଁ, ଯେନ୍ ସିଆଡ଼େ ପଛାଡ଼େ ଅସ୍କଟିଆ ଜିନିଷ୍ ମାନେ ଯେନ୍ ରଖୁଥିଲୁ କିନି, ଅସ୍କଟିଆ ବେଲେ ଅଦରକାରୀ ଜିନିଷ୍ ମାନେ ଯେନ୍ ରଖୁଥିଲୁ, ତ ସେନ ମୁଇଁ ଏନ୍ତା ଶାଢ଼ୀକେ କାଟିକରି ପର୍ଦା ତଲେ ଦେଇ ନେଇଛୁଁ। ମୋର୍ ଶାଶ୍ ବି ମତେ ବହୁତ ହେଲ୍ପ, ଏଠି ସଫା ସୁଫି କଲା ବେଲେ କିନି ମତେ ବହୁତ ହେଲ୍ପ କରିଥିଲେ। ତ ଦେଖୁନ୍, ଏଇଟାକେ ଏନ୍ତା କରିଛେଁ ମୁଇଁ, କେନ୍ତା ଦିଶୁଛେ, ଆପଣମାନଙ୍କୁ ଭଲ୍ ଲାଗଲା କି ନାଇଁ ଯେ କମେଣ୍ଟରେ ଜଣାବେ। ତ ଟିକେ ସଫା ନାଇଁ ଥିଲେ ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି ଆମେ ଟିକେ ସଫା ସୁଫି କରିଦେଇଛୁଁ। ଆଉ ଆଜ୍ ମୁଇଁ ଆଉ ସୋମବାର ଦିନ ଭିଡ଼ିଓ ନାଇଁ କରିପାରି। ତ ଏଇଟା ହଉଛେ ମଙ୍ଗଳବାର ଦିନ ସକାଲର ଭିଡ଼ିଓ। ମୁଇଁ ଏନ ଚାହା ଚୁଇ ବନାବାର୍ ଲାଗି ଆସିଲି ବେଲେ ଚିଙ୍କି ସିଙ୍କି ଏଇଚର ମସ୍ତି କରୁଛେ ଦେଖୁନ୍। ଆଉ ସେ ଗାଏକେ କାଣା ଖାଇବାର୍କେ ଦଉଛେ, ବନ୍ତିକେ କାଣା ଗୁଟେ ଧରିଛେ ଆଉ ବନ୍ତିକେ ଖାଇବାର୍କେ ଦେଇ ଆସୁଛେ। ଆଉ ମାରବା କେଁ ବୋଲିକରି ପଛାଡ଼କେ ପଛାଡ଼କେ ଘୁଚି ଯାଉଛେ। ଆଉ ଦେଖୁନ୍, ହେନ୍ତା ଏନ ସବୁବେଲେ ଏନ୍ତା ମସ୍ତି କରୁଥିସି, ବନ୍ତିକେ ଲାଗୁଥିସି, କିଛି ବି ନାଇଁ କରେ ବନ୍ତି ତାହାକେ। ତାହାକେ ଜାଣା ଖାଇବାର୍କେ ଦେଲେ ପାସ୍କେ ଗଲେ ଦେଖ କିଛି ବି ନାଇଁ କରେ। ତ ତାର୍ ସାଙ୍ଗେ ଖେଲୁଥିସି। ଆଉ ସେ ପୂର୍ଣ୍ଣିମା ତ ଛୋଟ୍ଟେ ଥିଲା ବେଲେ କିନି ଆମର୍ ଚିଙ୍କି ସବୁବେଲେ ତାର୍ ସାଙ୍ଗେ ଖେଲୁଥାଏନ। ଦେଖୁନ୍ କେନ୍ତା କରୁଛେ ଯେ, ଜହ୍ନି ଗୁଟେ ଥିଲା, ତ ଜହ୍ନି ଗୁଟେ ଖାଇବାର୍କେ ଦେଇଛେ ବନ୍ତିକେ। ଆଉ ପାସ୍କେ ଯିମି କେଁ ବୋଲିକିରି ହେଟା ଯାଉଛେ ପାସ୍କେ, ତାହାକେ ଟିକେ ଛିଇଁବାର୍ ଲାଗି। ଦେଖୁନ୍ ହେନ୍ତା କର୍ସି। ଆଉ ଆମର୍ ବନ୍ତି ଆଉ ପୂର୍ଣ୍ଣିମା କିନି ଚିଙ୍କିକେ କିଛି ବି ନାଇଁ କରନ୍, ତାର୍ ପାସ୍କେ ଗଲେ କି ତାହାକେ ଯେନ୍ତା କଲେ ବି। ଚିଙ୍କିକେ ବୋଲି କାଣା, ଆମର୍ ବନ୍ତି ଆର୍ ପୂର୍ଣ୍ଣିମା ଏତେ ସୁତରାନ୍ ଯେ କାହାକେ ବି ନାଇଁ ମାରନ୍। ଆଉ ଏଟା କିନି ଟାଇମ୍ ହେଇଗଲାନ 9:30 ଆଡ଼କେ। ଆଉ ଏଟା ମୁଇଁ ରାନ୍ଧୁଛେଁ ଝିମୋ ଝୁରି, ଦେଖୁଥିବେ ଛୋଟ୍ ଛୋଟ୍ ଝୁରି। ଆଉ ତାର୍ ସାଙ୍ଗେ ମୁଇଁ କଡେଇ ଲଗେଇକିରି ରାନ୍ଧ୍ମି। ଆଉ ଗୁଟେ ମୋର୍ ସବସ୍କ୍ରାଇବର୍ ଜଣେ ଭିଉଅର୍ସ ମତେ କହିଥିଲେ କି ଦିଦି, କଡି ରେସିପି ଟିକେ ଦେଖାବ ବୋଲିକରି। ହେଲେ ସିନା କଡିର୍ କେଁ ରେସିପି ବୋଲି ସିନା କହିଥି, ଖାଲି କଡି ରେସିପି ବୋଲିକରି କହିଥିଲେ। କଡିକେ ବହୁତ ପ୍ରକାର ରାନ୍ଧସନ୍ ଦେଖ, କଡି ପାତଲ୍ ଘଣ୍ଟା ବି କରସନ୍, ଆରୁ ଭେଣି କଡି ମାଖନ୍କେ ବି ଏନ୍ତି ରାନ୍ଧସନ୍, ଲେଥାଥି ବି ଲଗାସନ୍, ଝୁରି ମାନକେ ବି କରସନ୍। ତ ମୁଇଁ ଭାବଲି ଚାଲୁନ୍ ଇ ରେସିପି ଟିକେ ତାକର୍ ଲାଗି ମୁଇଁ ସେୟାର କରିଦେସି। ଝୁରି କଡିକେ କେନ୍ତା ଭାଜସନ୍ ଆଉ ଇ ଝିମୋ ଝୁରି ସାଙ୍ଗେ କଡି ଆଉ ପାତଲ୍ ଘଣ୍ଟା ଦେଇକିରି ଭାଜଲେ କିନି ଭଲ୍ ଲାଗ୍ସି। ତ ମୁଇଁ ଖାସ୍ କରି ତାକର୍ ଲାଗି ରେସିପି ବନଉଛେଁ, ସେୟାର କରୁଛେଁ। ତ ମୁଇଁ କଡି ସାଙ୍ଗେ ଝୁରିକେ ବି ଭାଜି ନେସି ବୋଲି, ଖାଲି କଡିକେ ଭାଜ୍ମି ବୋଲିଥିଲି ଯେ ଝୁରି ତ ଥିଲା ଛୋଟ୍ ଛୋଟ୍ଟା, ସେ ଝିମୋ ଝୁରି ତ ଭାଜି ନେସି ବୋଇଲି। ଆଉ ସେଟାକେ କିନି ମୁଇଁ ଟିକେ ଗରମ୍ ପାନି ଧୁଇ ଦେଇଛେଁ, ହାଲକା ହାଲକା ଗରମ୍ ପାନି ଥି। ନାହେଲେ କିନି ତାର୍ ଟିକେ ଭକ୍ କରସି ଆଉ ସେ ଯେନ୍ ତାର୍ ଗୁଡ଼ି ମେଟ୍ କାକଡ଼ା ମାନେ ନାଇଁ ଥିସି କେଁ, ପଲେଇ ଯାଏସି ଧୁଇ ନେଲେ। ତ ପହେଲା କିନି ହେ ମୁଇଁ ସେ ଝୁରିକେ ଭାଜିକିରି ଉଲଚି ନେମି, ଭଲ୍ସେ ଟିକେ ଭାଜି ନେମି ତାହାକେ ଲାଲ୍ କରି। ଆଉ ପ୍ଲିଜ୍ ଭଲ୍ ଲାଗ୍ବା ରେସିପି ବେଲେ କିନି ଗୁଟେ ଲାଇକ୍ କରିଦେବେ ଆଉ କମେଣ୍ଟ ତ ନିଶ୍ଚୟ ଜଣାବେ କେନ୍ତା ଲାଗଲା ଯେ। ତ ଦେଖୁନ୍, ମୁଇଁ ଝୁରି କେନ୍ତା ଭାଜି ନଉଛେଁ ପହେଲା ଲାଲ୍ କରି। ଆଉ ସେ କରେଇରେ ହିଁ ଏକା ନି ତେଲ୍ ଦେଇ ନଉଛେଁ ଆଉ କଡିକେ ବି ଭାଜ୍ମି। ଆଉ ଇଟା କିନି ମଙ୍ଗଳବାର ଦିନର୍ ହିଁ ଭିଡ଼ିଓ ଏ, ମୁଇଁ ଫେର୍ ଥରେ ଆପଣମାନଙ୍କୁ କହିଦଉଛେଁ କି କିନି ହେ ଆମେ ସୋମବାର ଦିନ ନନଭେଜ୍ ନାଇଁ ଖାଉଁ, କେବେ ନାଇଁ ଖାଉଁ ସୋମବାର ଦିନ ଆମେ ନନଭେଜ୍। ତ ମୁଇଁ ଯେନ୍ କହିଥିଲି, ପହେଲା ଭିଡ଼ିଓ ଷ୍ଟାର୍ଟ କଲି କି କହିଥିଲି କି ସୋମବାର ଆଉ ମଙ୍ଗଳବାର ଦୁଇ ଦିନର୍ ଭିଡ଼ିଓକେ ମୁଇଁ ଗୁଟେ ଠାନେ ଏଡ୍ କରିକି ଦଉଛେଁ। ପହେଲା ଯେନ୍ ଟିକେ ଦେଇଥିଲି କି ନି, ସୋମବାର ଦିନେ ଘର୍ ଦ୍ୱାର୍ ଟିକେ ସଫା ସୁତର୍ କରୁଥିଲି, ତ ସେଟାକେ ମୁଇଁ ଦେଇଥିଲି ପହେଲା ଥି, ହେତ୍କି ଏନ ଖାଲି। ଆଉ ସୋମବାର ଦିନ ଭିଡ଼ିଓ ବିଲକୁଲ୍ ବି ନାଇଁ କରିପାରି। ଆଉ ଏଟା ମଙ୍ଗଳବାର ଦିନର୍ ଭିଡ଼ିଓ ଏ, ମୁଇଁ ଯେନ୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଇହାଦେ। ତ କଡ଼ିକେ ବି ଏନ୍ତା କିନି ଧୁଇଦେବି, ନହେଲେ ବେଶୀ ଖଟା ଲାଗ୍ସି। କଡ଼ିକେ ଗରମ୍ ପାନି ନି, ସାଦା ପାନି ଧୁଇବି। ଆଉ ଯଦି ହେବା ତ କିନି କଡ଼ିକେ ଭାଜିବେ ବେଲେ କିନି କଡ଼ି ଯେନ୍ କଡ଼ି ଥିଲେ ଟିକେ ଜହ ଆମଟ୍ ଲାଗ୍ସି, ତ ତାହାକେ ଟିକେ ସିଝେଇ ଦେବି ବେଲେ ବି କିନି ଟିକେ କମ୍ ଆମଟ୍ ଲାଗ୍ବା। ନା, ଆମଟ୍ ତ ଲାଗ୍ବା, ହେଲେ ଟିକେ କମ୍ ଲାଗ୍ବା। ତ ମୁଇଁ କିନି ହେ କଡ଼ି ଭେଣି ଏନ୍ତା ଭାଜିଲେ କିନି ଆଘ କଡ଼ିକେ ଟିକେ ସିଝେଇ ଦେସି। ହେଲେ ଏଇଟା ଝୁରି ସାଙ୍ଗେ ଭାଜ୍ମି ବୋଲିକିରି କଡ଼ିକେ ନାଇଁ ସିଝେଇ, ଖାଲି ପାଏନ୍ ନୁ ଟିକେ ଧୁଇ ଦେଇଛେଁ, ତାର୍ ଟିକେ ସେଟା ଯିବା ବୋଲିକିରି, ଆମିଲ୍ ପାଏନ୍ ଟିକେ ପଲାବା ବୋଲି। ତ ଦେଖୁନ୍, ଏନ୍ତା ମୁଇଁ ରାନ୍ଧ୍ସି ଝୁରି କଡ଼ି। ଆଉ ଏଥି କିନି ହେ ପାତଲଘଣ୍ଟା ବି ମୁଇଁ ଗୁଟେ ଲଗାମି, ଜହ ପାତଲଘଣ୍ଟା ନାଇଁ ଲଗେଇ, କଡ଼ି ଯେହେତୁ ହେ କିନି ଟିକେ ଆମଟ୍ ଲାଗ୍ସି, ତ ସେଥିର୍ଲାଗି ପାତଲଘଣ୍ଟା ନାଇଁ ଲଗେଇ, ଗୁଟେ ପାତଲଘଣ୍ଟା ଖାଲି ଲଗାମି। ଆଉ କିନି ଶୁଖା ଝୁରିକେ କିନି ଆମର୍ ଇ ଛତିଶଗଡ଼ ଆଡ଼େ କିନି ହେ ସୁସ୍କି ବୋଲସନ୍। ଶୁଖା ଝୁରି, ଝୁରି ପାତଲଘଣ୍ଟା ନାଇଁ ବୋଲସନ୍ କେଁ, ଇଆଡ଼େ କହେସନ୍ ସୁସ୍କି ଆର୍ ପତାଲି, ସୁସ୍କି ପତାଲି ଛୋଟ୍ ଛୋଟ୍ଟା କହେବେ। ତ ଯେନ୍ ଆଡ଼େ ଯେନ୍ତା କହେସନ୍, ଯେନ୍ ଆଡ଼ର ଭାଷା ଯେନ୍ତା ହେ, ଆମର୍ ସମ୍ବଲପୁରୀ ଭାଷା ଟିକେ ଅଲଗା, ଆଉ ସବୁ ଆଡ଼ର ଭାଷା ଟିକେ ଟିକେ ଅଲଗା ଯାଏସି। ତ ଶୁଖା ଝୁରିକେ ଇଆଡ଼େ ସୁସ୍କି ବୋଲି କହେସନ୍। ଦେଖୁନ୍, ବନିଗଲାନ ମୋର୍ ଝୁରି କଡ଼ି ପାତଲଘଣ୍ଟା ଛୋଟ୍ ଛୋଟ୍ଟା। ତ କେନ୍ତା ଦିଶୁଛେ ଦେଖୁନ୍, ଆଉ ଭଲ୍ ଲାଗିଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। I Hope କି ଆପଣଙ୍କୁ ଭଲ୍ ଲାଗିଥିବା। ଆଉ ଆଜିର ବ୍ଲଗ୍ରେ ଏତ୍କି ନ ହେ, ମୁଇଁ ଆଉ କିଛି ବ୍ଲଗିଂ ନା କରି, ବସ୍ ଏତ୍କି ନ ହେ, ଛୋଟି ବ୍ଲଗ୍ ହେ। ତ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ପାଶେ ଯେନ୍ ବେଲ୍ ଆଇକନ୍ ଅଛେ ହେଟାକେ ବି ଟିକେ ଦବେଇ ଦେବେ, ବେଲେ ମୁଇଁ ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କଲେ ଆପଣମାନଙ୍କର ନିକେ ତାର୍ ନୋଟିଫିକେସନ୍ ଯିବା। ଆଉ 2-4 ଦିନ ହେଇଗଲାନ ମୁଇଁ କବିତା ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରବାର୍, ତ ନେକ୍ସଟ ଭିଡ଼ିଓରେ ମୁଇଁ ନିଶ୍ଚୟ ଗୋଟେ କବିତା ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଦେଖୁନ୍ କେନ୍ତା ଦିଶୁଛେ ଯେ ଝୁରି କଡ଼ି ପାତଲଘଣ୍ଟା ଛୋଟ୍ ଛୋଟ୍ଟା, ପୁରା ବହୁତ ବଢ଼ିଆ ଦିଶୁଛେ, ବହୁତ ଟେଷ୍ଟି ବି ଲାଗୁଥିଲା। ତ ଏନ୍ତା ବନେଇ ଦେଖିବେ। ଆଜିର ବ୍ଲଗ୍କେ ଇନ ମୁଇଁ ଏଣ୍ଡ କରୁଛେଁ। ବାଏ।